ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆପଣମାନଙ୍କର କୋଶଲ କଳାକାର ଭଲସେ ଅଛେଁ, ଆଶା ଆପଣମାନେ ସବେ ଭଲସେ ଥିବେ। ତ ବହୁତ ଦର୍ଶକମାନଙ୍କର ଅନୁରୋଧ, ଆଉ ମତେ ବି ଲାଗଲା ଯେ ପ୍ରକୃତରେ ଭିଡିଓଟେ ବନାବାର କଥା। ଆଉ ଭିଡିଓଟା ହଉଛି ବିବାଦିଆ ଗାୟିକା ଦୀପାଞ୍ଜଳି ଦାସ। ତ ଚାଲୁନ୍ ଯିମା ସିଧା ଭିଡିଓକେ। ଆଜ୍ଞାମାନେ, ମୁଇଁ ସେତ୍କି ବେଲେ ଦୀପାଞ୍ଜଳି ଦାସକେ ଇଥିର୍ ଲାଗି ସପୋର୍ଟ କରିଥିଲି, ତାକର୍ ପରିବାରକେ ଦେଖିକରି, ତାର୍ ଛୁଆ ପୁତା, ତାର୍ ପରିବାରକେ ଦେଖିକରି ମୁଇଁ ଇଥିର୍ ଲାଗି କହିଥିଲି, ଆଜ୍ଞାମାନେ, ଉଧଲିଆ ବୋଲିକରି ନାଇଁ କହୁନ୍, କାଣା ହେଇଛେ ଯେ ଘଟଣା ଜାନୁ ବୋଇଲି। ତାପରେ ସେଟା ସତ୍ ହେଲା, ସେ ଉଧଲିଆ ପଲେଇଥିଲେ, ଆର୍ ପଲେଇଛନ୍, ଜାନିଛନ୍। ଇହାଦେ ରିପୋର୍ଟ ହେଲା ଯେ ବହୁତେ ନେ ସବୁ ୟୁଟ୍ୟୁବର ଆଜ୍ଞାମାନେ ଜାନି ସାରିଲେନ ଯେ ପ୍ରକୃତରେ ସେ ଘଟଣାକେ ନାଇଁ ଢୁକବାର କଥା ବୋଲିକରି। ସେ ଯେତେବେଲେ ଓଡ଼ିଶା ଆସିଛେ, ଓଡ଼ିଶା ଆସି ସାରିଛେ, ଇଟା କନଫର୍ମ ଆପଣମାନଙ୍କୁ କରିଦେବାର୍ ଲାଗି ଚାହୁଁଛେ ମୋର୍ ଚ୍ୟାନେଲ୍ ମାଧ୍ୟମରେ ଯେ ସେ ଓଡ଼ିଶାରେ ଅଛନ୍, ଆଉ ଆମର୍ ଗାଁ ବାଘହାଣ୍ଡିରେ ଅଛନ୍। ଆର୍ ଗୁଟେ ପଡ଼ା ଆମର୍ ବାଘହାଣ୍ଡି, ଆପଣମାନେ ଜାନିଥିବେ, ବାଘହାଣ୍ଡି ଆକ୍ଚୁଆଲି ଚାରିଟା ପଡ଼ା। ଗୁଟେ ହେଲା ତଲିପଡ଼ା, ଗୁଟେ ହେଲା ଉପରପଡ଼ା, ଗୁଟେ ହେଲା ଇନ୍ଦିରାନଗର, ଗୁଟେ ହେଲା ଗାନ୍ଧୀନଗର। ଆମେ ଗାନ୍ଧୀନଗରରେ ରହେସୁଁ, ତାପରେ ଅଛେ ଇନ୍ଦିରାନଗର, ତାପରେ ଉପରପଡ଼ା, ତାପରେ ତଲିପଡ଼ା। ସେମାନେ ଉପରପଡ଼ାରେ ଅଛନ୍। ମୁଇଁ ଇ ବାବଦରେ ଭିଡିଓ ନାଇଁ ବନାଏ ବୋଲୁଥିଲି। ମୁଇଁ ଆକ୍ଚୁଆଲ, ମାନେ ମୁଇଁ ଭିଡିଓ ନାଇଁ ଆନେ, ନାଇଁ ଛାଡ଼େ ଗୁଟେ ବୋଲୁଥିଲି। ଦୁଇ ଲୋକ୍ ଜଣେ, ମୁଇଁ ସେ ଆମର ଆଜ୍ଞା ଗୁଟେ ଅଛନ୍ ନାଟ୍ୟ ମହର୍ଷି ପ୍ରଡକ୍ସନ୍, ଭରତ ଧରୁଆ ଆଜ୍ଞା, ସେ ଆଜ୍ଞାକୁ ଫୋନ୍ ବି କରିଥିଲି, ଆଜ୍ଞା ଇ ଭିତରେ ନାଇଁ ଘାଟି ହଉନ୍, ଆରୁ କିଏ କାଣା କରବା, କାହିଁ ଆସିଛେ, କାଣା କରୁଛେ, ଆପଣ ଚିନ୍ତା ନାଇଁ କରୁନ୍ ବୋଇଲି। ଆର୍ ଗୁଟେ କଥା ଇନୁ କହିନେବାର୍ ଲାଗି, ମୁଇଁ କ୍ଲିୟର କରିନେବାର୍ ଲାଗି ଚାହୁଁଛେ ଯେ ବାଘହାଣ୍ଡି ଆଏବାର୍ ମାନେ ହେଲା ଯେ ସେ ଇ ଗାଁର ପାର୍ଟି ଶିଖଉଥିଲେ। ଇଥି କିଏ ବାହାଦୁରୀ ମାରବାର୍ ନାଇନ କି କିଛି ନାଇନ। ଯେନ୍ ମାନେ କୀର୍ତ୍ତନ ବାବଦରେ ଟିକେ ବି ନଲେଜ ଅଛେ, ଦୀପାଞ୍ଜଳି ଦାସ ବାବଦରେ କି ବନ୍ଦଲା କୀର୍ତ୍ତନ ବାବଦରେ, ସେମାନେ ଜାନିଥିବେ ଯେ ଦୀପାଞ୍ଜଳି ଦାସ ଆମର ବାଘହାଣ୍ଡି କୀର୍ତ୍ତନ ନଚଉଥିଲେ। ଆମର ଇ ବାଘହାଣ୍ଡିର ପାର୍ଟି, ମାନେ ଇନର୍ ବାହାକ, ଇନର୍ ପାଲିଆ, ଇନର୍ ମ୍ୟାନେଜର, ଇନର୍ ସବୁ ସାମାନ ଧରିକରି କୀର୍ତ୍ତନ କରୁଥିଲେ ସେ ଆଗରୁ। ତ ସେମାନେ ତାକର ବାହାକ, ତାକର ମ୍ୟାନେଜର ସାଙ୍ଗେ କଥାବାର୍ତ୍ତା ହେଇକରି ଓଡ଼ିଶା ଆସିଛନ୍, ଇଟା ଠିକ୍ ହେ। ମୁଇଁ ତାକର ସାକ୍ଷାତକାର ନେବାର୍ ଲାଗି ମତେ ଗୁଡ଼ାଦୁ ଭାଇ, ଆମର ଦର୍ଶକ ଭାଇମାନେ ମତେ କହିଛନ୍ ଯେ ତାକର ସାକ୍ଷାତକାର ଦେଖ, ସେ କାଣା କହୁଛନ୍, ତାକର ବାବଦରେ ଭିଡିଓ ବନ ବୋଲିକରି କହୁଛନ୍ ଯେ ମୁଇଁ ଭିଡିଓ ବନାତି। ଆକ୍ଚୁଆଲ ସେ ଭିଡିଓ ମାନେ ମୁଇଁ ଦେଖଲେ, ମୋର୍ ଏନ୍ତା ଆକ୍ଚୁଆଲ ମୋର୍ ଇଣ୍ଟେନସନ୍ ନାଇନ କି କାର୍ ହୁଡ଼ା ଖାଇବାର୍, କି କାର୍ ଏଗେନ୍ଷ୍ଟରେ କହେବାର୍ ମୋର୍ ଅଧିକାର ନାଇନ। ମୁଇଁ ଭିଡିଓ ଏଥିର୍ ଲାଗି ନାଇଁ ବନାବାର୍ ଯେ ସେ ଭିଡିଓ ମାନକୁ ଯେନ୍ ଦୀପାଞ୍ଜଳି ଦାସର ଯେନ୍ ଭିଡିଓ ଗୁଡ଼ାଦୁ ବନେଇଛେଁ, ସେ ଭିଡିଓରେ ମତେ ବହୁତ ସାରା କେଚଡ଼ା ହୁଡ଼ା କୁଦା ଦେଇଛନ୍ ମୋର୍ କଥାକେ ଶୁନିକରି। କିନ୍ତୁ ମୁଇଁ ମୋର୍ କଥାରେ ଇହାଦେ ବି ମାନେ ଅଡ଼ିଗ ଅଛେଁ, ମାନେ ମୋର୍ କଥାରେ ମୁଇଁ ଇହାଦେ ବି ସହମତ ଅଛେଁ ତେଲ୍ ବୋଲିକରି ସେ ଭିଡିଓକେ ଡିଲିଟ୍ ନାଇଁ କରବାର୍। ନାହେଲେ ମୁଇଁ ଡିଲିଟ୍ କରି ସାରିଥିନୁ। ଦୁସରା ଚ୍ୟାନେଲ୍ ମାନେ ଯେନ୍ତା କେନ୍ତି ହୁଡ଼ା ଖାଇଗଲେ ଭିଡିଓ ଛାଡ଼ି ଦେସନ୍, ଡିଲିଟ୍ କରିଦେସନ୍, ମୁଇଁ ଭିଡିଓ ଡିଲିଟ୍ ନାଇଁ କରି, କାରଣ ମୋର୍ଟା ଛୋଟ୍ ଚ୍ୟାନେଲ୍ ଏ। ଆଉ ମୁଇଁ ସତ୍ କଥା ଲୋକଲୋଚନ ଆନବାର୍ ଲାଗି ଚାହେଁସି। ଇନ ଗୁଟେ କଥା କହେମି ଯେ ସେ ଯେନ୍ ଆମର ପଶ୍ଚିମ ଓଡ଼ିଶାର କଳାକାର ସଂଘ, ଜଗନ୍ନାଥ ସଂକୀର୍ତ୍ତନ୍ୟ ସଂଘ, ଏମାନେ ସଭେ ମିଶିକିରି ବନ୍ଦଲା ଗାଁରେ ଏଭେ ଗୁଟେ ମିଟିଂ କଲେ, ସେ ଭିଡିଓ ମାନେ ମୁଇଁ ଦେଖିଛେଁ। ଆମର ଜିଆର୍ ସୁଶାନ୍ତ ବ୍ଲଗ, ସମ୍ବଲପୁରୀ ମାଟିର୍ କଳାକାର, ଆର୍ ଏନ୍ତିକିରି ବହୁତ ଜଣାଦୁ ଭାଇମାନେ, ଆଜ୍ଞାମାନେ ଛାଡ଼ଲେ ସେ ଭିଡିଓ ମାନେ। ସେଥି ସେମାନେ ସବୁ କଳାକାର ମାନେ କହିଛନ୍ ଯେ ଆମେ ଦୀପାଞ୍ଜଳି ଦାସକେ କୀର୍ତ୍ତନ କରି ନାଇଁ ଦଉଁ। ଦୀପାଞ୍ଜଳି ଦାସକେ ଯେନ୍ ଗାଁରେ କୀର୍ତ୍ତନ କରି ଯିବା, ସେ ଗାଁକେ ଆମେ କୀର୍ତ୍ତନ କରି ନାଇଁ ଯାଉଁ। ଆଉ ସବୁଠାରୁ ବଡ଼ କଥା ହେଲା, ସେଥିର୍ କଥା ଉଖରାବାର ମାନେ ହେଲା ଯେ ବାଘହାଣ୍ଡିକେ ଆମେ କୀର୍ତ୍ତନକେ ନାଇଁ ଆସି ଦଉଁ। ଆଜ୍ଞା, ପହେଲା ତ ଗୁଟେ କଥା କହବାର୍ ଲାଗି ଚାହୁଁଛେଁ, ବାଘହାଣ୍ଡି କୀର୍ତ୍ତନ ସେ କୀର୍ତ୍ତନ ନୁହେଁ ସେ, ଯେନ୍ତିକି ଦୀପାଞ୍ଜଳି ଅଛନ୍। ଦୀପାଞ୍ଜଳି ଯେନ୍ଟା ବନ୍ଦଲା ନାଁରେ ଏତ୍କି ଦିନ ଯାଏ କୀର୍ତ୍ତନ କରୁଥିଲେ, ଆଉ ବାଘହାଣ୍ଡି ନାଁରେ ଆର୍ ଦୁଇଟା ତିନିଟା ପାର୍ଟି ଅଛନ୍। ଗୁଟେ ତଲିପଡ଼ାର ପିଟା ପାର୍ଟି ଅଛନ୍ ବାଘହାଣ୍ଡିର, ଯେନ୍ଟା କି ଅଇଲପୁରିଆ ଗୁରୁ ଶିଖଉଛନ୍। ମାନେ ତ ଆପଣମାନେ ସେ ଅଇଲପୁରିଆ ଗୁରୁକେ ମନା କରୁଛନ୍। ତାପରେ ଶାମୁକାରାଣୀ ବୋଲିକରି ଗୁଟେ ବାଘହାଣ୍ଡି କୀର୍ତ୍ତନ ଆପଣ ୟୁଟ୍ୟୁବରେ ମାରୁନ୍, ଶାମୁକାରାଣୀ କୀର୍ତ୍ତନ କିମ୍ବା ବାଘହାଣ୍ଡି କୀର୍ତ୍ତନ ମାରୁନ୍, ଶାମୁକାରାଣୀର କୀର୍ତ୍ତନ ଏକା ବାହାରବା। ସେ କୀର୍ତ୍ତନକେ ବି, ବାଘହାଣ୍ଡିକେ ବିରୋଧ ନାଇଁ କରୁନ୍। ବାଘହାଣ୍ଡି ଗାଁର ସଭେ ଖରାପ ନୁହେଁ ସେ। ଯଦି ଦୀପାଞ୍ଜଳି ଦାସ ବାଘହାଣ୍ଡି ଗାଇଛନ୍, ବାଘହାଣ୍ଡିର ସଭେ ଖରାପ ନୁହେଁ ସେ। ଯଦି ଖରାପ ବାଗିର୍ ଲାଗୁଛେ ତମକୁ ସେ ଦୀପାଞ୍ଜଳି ଆସବାରଟା ବେଲେ, ତାକର୍ ଚାଲା ଗାଁ ବୋଲି ଆସିଛନ୍, ସିଧା କଥା ହେ। ଆଉ ଗୁଟେ କଥା ଯେ କୀର୍ତ୍ତନ କରବେ କି ନାଇଁ କରନ୍ ଦୀପାଞ୍ଜଳି ଦାସ, ମୋର୍ ପର୍ସନାଲି ମତ ଯେନ୍ ମାନେ ଜାନବାର୍ ଲାଗି ଚାହିଁଛନ୍, ତାହାକୁ କହି ଦଉଛେଁ ଆଜ୍ଞା, ଉଦଣ୍ଡି କୀର୍ତ୍ତନ, ମହିଳା କୀର୍ତ୍ତନ ଇହାଦେ ଯେନ୍ ରାସ୍ତା ଦେଇକରି ଚାଲୁଛେ, ସେଥି ପ୍ରାୟ ସବୁ ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷରେ କୀର୍ତ୍ତନ କରୁଛନ୍। ଯେନ୍ ଆଜ୍ଞା ମାନେ ଯେନ୍ ମଝିରେ ଘେ ଏଲିଗେସନ୍ ଲଗେଇଥିଲେ ଯେ ମହିଳାମାନେ କୀର୍ତ୍ତନ ନାଇଁ କରବାର୍ କଥା, ମହିଳାମାନଙ୍କର କୀର୍ତ୍ତନ କରବାର୍ ଦ୍ୱାରା ଇ ସବୁ ଅସୁବିଧା ହଉଛେ, ଏନ୍ତା ହଉଛେ, ସେନ୍ତା ହଉଛେ ବୋଲୁଥିଲେ, ସେ କୀର୍ତ୍ତନ ମାନେ ଯଦି ଚଲି ପାରୁଛେ ଇହାଦେ ସମାଜରେ, ଦୀପାଞ୍ଜଳି ଦାସ ଚଲବାରଟା ଇମ୍ପସିବଲ୍ ନୁହେଁସେ। ତାମାନେ ଦୀପାଞ୍ଜଳି ଦାସ କୀର୍ତ୍ତନ କରବାଟା ଇମ୍ପସିବଲ୍ ନୁହେଁସେ, କିନ୍ତୁ କେତେଟା ଥିଓରି ଦେଇକରି ଗତି କରବାର୍କେ ପଡ଼ବା, କାଣା କାଣା ନିୟମ କାନୁନ ମାନବାର୍କେ ପଡ଼ବା। ଯଦି ପର୍ସନାଲ ମତେ ପଚରୁଛନ୍ ବେଲେ ମୁଇଁ ତ କହେମି, ଯଦି ଦୀପାଞ୍ଜଳି ଦାସ ଓଡ଼ିଶା ଆସିଛନ୍ କୀର୍ତ୍ତନ କରବାର୍ ଲାଗି କି କାଣା ଯେ ମୁଇଁ ସେ ଉପରେ କଥାବାର୍ତ୍ତା ତାକର୍ ସାଙ୍ଗେ ନୁହେଁ ହେବାର୍ ତେଲ୍, ଯଦି କୀର୍ତ୍ତନ କରବାର୍ ଲାଗି ଆଇଛନ୍, ତ ମୋର୍ ପର୍ସନାଲି ମତ ଯଦି ଜାନବାର୍ ଲାଗି ଚାହୁଁଛନ୍ ବେଲେ ମୁଇଁ କହି ଦଉଛେ ଆଜ୍ଞା ମାନେ, ସେ ଯେତେ ଟଙ୍କା କମାବେ କୀର୍ତ୍ତନରେ, ଯେନ୍ କି ବି ଜାଣା ବି କରନ୍, ଯେତେ ଟଙ୍କା ବି କୀର୍ତ୍ତନ କରବେ, ତାକର୍ ଇନକମ୍ର 50% ଛୁଆମାନଙ୍କୁ ଦେବାର୍ କଥା। ତାପରେ କୀର୍ତ୍ତନ କରିଦିଅନ୍। ମୁଇଁ ଦେମି, ତାମାନେ କୀର୍ତ୍ତନ କରିଦେମି, ବାକିଟା ମୁଇଁ ନାଇଁ ଜାନେ। ଯଦି ମୋର୍ ପାର୍ଟି, ମୁଇଁ ଯଦି କେନ ପାର୍ଟି ଡାକମି, ଯଦି ଦୀପାଞ୍ଜଳି ଦାସ ତାର୍ ଇନକମ୍ର 50% ପଇସା ଦଉଛେ ବେଲେ କୀର୍ତ୍ତନ କରବାର୍ କଥା, ଏକ। ଆଉ ଦୁଇ ନମ୍ବର ହେଲା, ତାର୍ ବର୍ ଯେନ୍ ପଠାନ ଯେନ୍ ବୋଲୁଛନ୍, ପଠାନ ବୋଲବାର୍ ପ୍ରମାଣଟା ମୁଇଁ ଇ ଭିତରେ ଆମର ସୋନପୁର ସଂକୀର୍ତ୍ତନୀୟ ମଣ୍ଡଳୀ କୀର୍ତ୍ତନ ସଂଘ, ସୋନପୁର ଜିଲ୍ଲା କୀର୍ତ୍ତନ ସଂଘ, ବଲାଙ୍ଗୀର ଜିଲ୍ଲା କୀର୍ତ୍ତନ ସଂଘ, ପଶ୍ଚିମ ଓଡ଼ିଶା କଳାକାର ମାନକର୍ ଯେନ୍ ଆମର ଯେନ୍ ଗୁଟେ ଜଜିଂ କମିଟି ଯେନ୍ ଅଛନ୍, ଜଜିଂ କମିଟି ଯେନ୍ ମାନେ ଜଜ୍ କରସନ୍, ସେ କମିଟିର ସଦସ୍ୟ ମାନକର୍ ସାଙ୍ଗେ କଥା ହେଇଛେଁ। ସେମାନେ ବି କହେଲେ, କୀର୍ତ୍ତନ କରବାର୍ ସାଙ୍ଗେ ଆମର ମତଲବ ନେନ, ଦୁଇଟା ପ୍ରମାଣ ତାହାକୁ ଦରକାର, ଦୁଇଟା ଜିନିଷ କରବାର୍ କଥା ମିନିମମ୍, ଯେନ୍ଟା କି ଆମର୍ ସମାଜ ଲାଗି ଆର୍ କୀର୍ତ୍ତନ ପରିବାର ଲାଗି ଭଲ୍ କଥା। ଗୁଟେ ହେଲା ତାକର୍ ହଜବେଣ୍ଡର ସେ ଯେନ୍ ଧର୍ମ କ୍ଲିୟର କରବାର୍ କଥା, କେନ୍ ଧର୍ମର, ପ୍ରକୃତରେ ସେ ହିନ୍ଦୁ କି ମୁସଲମାନ। ଉଧଲିଆ ଯିବାରଟା ଗୁଟେ ଆମର୍ କୀର୍ତ୍ତନରେ ହଉ କି ଆର୍ ଦୁନିଆରେ ହଉ, ସାଧା କଥା ଏ। ୟୁଟ୍ୟୁବର ମାନେ ଆମେ ସଭେ ମିଶିକିରି ତାହାକୁ ଭାଇରାଲ କରିଛୁ ଜିନିଷଟା। ଉଧଲିଆ ଯିବାରଟା କିଛି ନୂଆ କଥା ନୁହେଁସେ କି ଦୀପାଞ୍ଜଳି ଦାସ ଓଡ଼ିଶାରେ ୱାନ୍ ଆଣ୍ଡ ଓନ୍ଲି ଏନ୍ତା ଉଧଲିଆ ନାଇଁ ପଲେଇ। ଉଧଲିଆ ହଜାର ହଜାର ଲୋକ୍ ଯାଇଛନ୍, ଲାଖ ଲାଖ ଲୋକ୍ ଯାଇଛନ୍। କୀର୍ତ୍ତନରେ ଯଦି ମାନେ ଏତ୍କି ସିଧା, ଶାନ୍ତ, ସରଳ ହିସାବେ ଚଲୁଛେ କୀର୍ତ୍ତନଟା, ତ ସଭେ ସବୁ ସୂତ୍ରକେ ମାନବାର୍ କଥା। ଯେନ୍ତା କି ଆଜ୍ଞା ମାନେ କହିଥିଲେ, 5 ଦିନ ବନ୍ଦ କରିକିରି ଗୁଟେ ମହିଳା 25 ଦିନ ନାଚି ପାରବାର୍ କଥା କୀର୍ତ୍ତନ। ସେ ଯେନ୍ ଆଜ୍ଞାଟେ କହିଥିଲେ, ସେ ଆଜ୍ଞାକୁ ମୁଇଁ ସେଲ୍ୟୁଟ୍, ତାକୁ ନାଇଁ ଚିହ୍ନି, ନାଇଁ ଜାନି। ଇନୁ ଗୁଟେ କଥା କହେମି, ଛୁଆମାନଙ୍କର ଫ୍ୟୁଚର ଲାଗି କିଏ କାଣା କରୁଛେ? ସେ ଯେନ୍ ମିଟିଂ ଯେନ୍ କରିଥିଲେ, ସେନ ବୋଇଲେ ଗୁଟେ କମିଟିଟେ ଗଠନ କର୍ମା। ସେନ ସେ ଦେବକୀ ବହେନ ବି ଥିଲେ, ଆମର୍ ତାମିମୁଡ଼ା ବି ଥିଲେ, ଚାର୍ ପାଞ୍ଚ ଲୋକ୍ ଯେନ୍ ତାକର୍ ଜଜମେଣ୍ଟ ମାନେ ମୁଇଁ ଶୁନିଛେଁ ଯେ ଗୁଟେ କମିଟିଟେ ଗଠନ କର୍ମା, ଆର୍ କୀର୍ତ୍ତନ ପ୍ରତି ଆମେ 10-10 ଟଙ୍କା କି କେତେ କେତେ ଟଙ୍କା ଗୁଟେ ସେ ଛୁଆମାନଙ୍କୁ ଦେମା। ସେଟା କେତେ ଦୂର ଗଲା? ଆର୍ ଗୁଟେ କ୍ୱେଶ୍ଚନ୍, ଯେତେବେଲେ ଆମର୍ ୟୁଟ୍ୟୁବର ମାନେ ଯେନ୍ ସବୁ ବାହାରି କରି ଯେନ୍ ଡୋନେଟ୍ କଲେ, ସରି, କଲା ନାଇଁ ବୋଲେ, ମୁଇଁ ପର୍ସନାଲ ଦେଇଛେଁ ବୋଲିକରି କହେଲେ ଭୁଲ୍ ହେଇଯିବା, ମାଫ। ତ ଯେନ୍ ପଇସା ଯେନ୍ ଗଲା, ସେ ପଇସା ଠିକ୍ ହିସାବ ହେଇଛେ ତ? ଆଉ ଆଗକେ ଯେନ୍ ଇ ଯେନ୍ 4-5 ବରଷ, 6 ବରଷ ବୋଲେ ସେ ବଡ଼ ନୁନିକେ ବଟାମା କି ଆରେ ନୁନି ବଡ଼ ହେଲାନ, ଦୁହି ନୁନିକେ ତାକର୍ ପରବାରିଶ ଲାଗି କାଣା କାଣା କରାହେଇଛେ ବ୍ୟବସ୍ଥା? ଇ କ୍ୱେଶ୍ଚନ୍‌ର ଆନ୍ସର ଦେଇନେବେ ଆର୍ ମତେ ଭୁଲ୍ ସାବିତ କରିନେବେ ବେଲେ ମୁଇଁ ସମକର୍ ଥି ଜହ ଖୁସ୍ ହେମି। ସେ ଛୁଆମାନଙ୍କର ଭବିଷ୍ୟତ। ଆରୁ ଯଦି ଇ ଭିତରେ ଯଦି ଦୀପାଞ୍ଜଳି ଦାସ ଯଦି ସୋନପୁର ସଂକୀର୍ତ୍ତନୀୟ କମିଟିକେ, ବଲାଙ୍ଗୀର ସଂକୀର୍ତ୍ତନୀୟ କମିଟିକେ କିମ୍ବା ଜଗନ୍ନାଥ ସଂକୀର୍ତ୍ତନ କମିଟିକେ ଯାଇକରି ମୋର୍ ଛୁଆମାନଙ୍କର ଲାଗି ମୁଇଁ କୀର୍ତ୍ତନ କରି ଆସିଛେଁ ବଏଲେ କାଣା କରିହେବା? କେନ୍ତା କର୍ମା? ଆଉ ଗୁଟେ କଥା, ଯଦି ଦୀପାଞ୍ଜଳି ଦାସ କଳାକାର ଏ, ଯଦି ଓଡ଼ିଶା ଆସିଛେ, ତାର୍ ଛୁଆମାନକୁ ଦେଖବାର୍ ଲାଗି ଯଦି ଆଇଛେ, ଛୁଆମାନକୁ ଯଦି ସାହାଯ୍ୟ କରବାର୍ ଲାଗି ଚାହୁଁଛେ, ସେ ଯଦି କର୍ମି ବେଲେ କିହେ ତ ମନା ନାଇଁ କରିପାରୁ। କୀର୍ତ୍ତନ କରବାଟା ଆମେ ମନା କରିପାରମା, କାରଣ କୀର୍ତ୍ତନ କିଛି ଲୋକର୍ ଜନମ କଲା ଜିନିଷ୍ ଏ। ସେମାନେ କୀର୍ତ୍ତନକେ ଢୁକି ନାଇଁ ଦିଅନ୍ ଖରାପ ଜିନିଷ୍‌କେ। ସେ ଲୋକମାନକୁ ମୁଇଁ ଜାନଲିନ, ତାକର୍ ନାଁ ବି ଧରି ପାରତି, କିନ୍ତୁ ଇ ଭିଡିଓରେ ନାଇଁ ଧରେ। ତାକର୍ ମତାମତ ଅପେକ୍ଷାରେ ମୁଇଁ ରହିଲି ଇ ଭିଡିଓ ମାଧ୍ୟମରେ। ଆରୁ, ଆଚ୍ଛା, ଦୀପାଞ୍ଜଳି ଦାସ ଯଦି କୀର୍ତ୍ତନ ନାଇଁ କରିପାରେ, କୁଷ୍ଠଗୁରୁ କରିପାରବା, କିଏ ମନା କରିପାରବା? ଡଁଡ଼ କରବା, ପାଲା କରବା, ତାପରେ କାଣା କରିହେବା? ସବକୁ ସଂଘକେ ମାନେ କହିଯିମା ଆମେ, ଦୀପାଞ୍ଜଳି ଦାସକେ କୁଷ୍ଠଗୁରୁକେ ନାଇଁ ଆନୁ, ଦୀପାଞ୍ଜଳି ଦାସକେ ପାଲାକେ ନାଇଁ ଆନୁ, ଦୀପାଞ୍ଜଳି ଦାସକେ ଡଁଡ଼କେ ନାଇଁ ଆନୁ, ଇଟା କେନ୍ତା କଥାଟିଏ? ଯଦି ଦୀପାଞ୍ଜଳି ଦାସ ଭୁଲ କରିଛେ, ତାହାକେ ମାରି ଦିଆଯାଉ, ଫାଶୀ ଦିଆଯାଉ। ଯଦି ଭୁଲ କରିଛେ, କେସ୍ ପତର କରିକରି ତାହାକେ ଫାଶୀ ଦିଆଯାଉ, ନାହେଲେ ଜେଲରେ ରଖି ଦିଆଯାଉ। ଆର୍ ଯଦି ବାଞ୍ଚିଛେ, ତାର୍ ବି ପେଟ୍ ପୁଷବାର ଅଧିକାର ଅଛେ। ଇଟା ଆମର୍ ସଭେ ସମଗ୍ରର ବୁଝବାର ଦରକାର ଅଛେ। ମୁଇଁ ଇ ଉପରେ ଟିକେ ଜହର ନାଇଁ ଘାଣ୍ଟି ହୁଏଁ, ନାଇଁ କହେଁ ବୋଲୁଥିଲି। ମତେ ଆପଣମାନଙ୍କର କମେଣ୍ଟ, ଆପଣମାନଙ୍କର ମତାମତ ବାଧ୍ୟ କରିଛେ। ଆର୍ ମୁଇଁ ଚାର୍ ପାଞ୍ଚ ଲୋକର ମତାମତ ବି ନେଇଛେଁ। ମୁଇଁ ଯେନ୍ତା କହେଲି, ଆମର୍ ସୋନପୁର ଜିଲ୍ଲା କଳାକାର ସଂଘ, ସୋନପୁର ଜିଲ୍ଲା ବିଚାରକ ସଂଘ, ଏନ୍ତା ବହୁତ ଲୋକର ମୁଇଁ ମତାମତ ନେଇକରି ଭିଡିଓଟା ବନେଇଛେଁ। ଆର୍ ତାକର ମତ ବି ଖୁଲା ଥିଲା ଯେ ତାକର ଇନକମ୍ର 50% ଛୁଆମାନଙ୍କର ଠାନ୍କେ ଯିବାର କଥା। ତାପରେ ସେ କିଛି କଲା ତାକର ପ୍ରଦର୍ଶନ କରିପାରବେ, ଯେନ୍ ଲାଇନ୍ରେ କରିପାରବେ, ଆମର କିଛି କହେବାର୍ ନାଇନ ବୋଲିକରି ସେମାନେ କହୁଛନ୍। ତ ଇ ଉପରେ ଆପଣମାନଙ୍କର ମତାମତ ଅପେକ୍ଷାରେ ମୁଇଁ ରହୁଛେଁ। ଆଉ ଆଗକେ କାଣା କଲେ ଭଲ୍ ଲାଗ୍ବା, ଆପଣମାନେ ମତାମତ ଦେବେ। ଆର୍ ଗୁଟେ କଥା, କମେଣ୍ଟରେ ହୁଡ଼ା କୁଦା ନାଇଁ କରବେ, ଆର୍ ଯେନ୍ କ୍ୱେଶ୍ଚନ୍ ପଚରାବେ, ତାର୍ ଆନ୍ସର୍ ମୁଇଁ ସିଓର ଦେମି, ଇତାର୍ ଗ୍ୟାରେଣ୍ଟି ମୁଇଁ ଦଉଛେଁ। ଆପଣମାନେ ଯଦି ହୁଡ଼ା କୁଦା କରବେ, କମେଣ୍ଟକେ ଫେର୍ ଅଫ୍ ରଖିନେବାର୍କେ ପଡ଼ବା। ତ ଦରକାର ପଡ଼ଲେ ଇ ଉପରେ ଫେର୍ ଭିଡିଓ ବନାମା। ସେତ୍କି ବେଲେ ଯାକେ ଜୁହାର, ଜୟ ମା ସମଲେଇ, ଜୟ କୋଶଲ।